ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆରୁ ଏଇଟା ଦେଖୁନ୍, ଯେନ୍ ରାତି ସଫା କରୁଥିଲେ ନିନି ଆର୍ ଆଜ୍ଞା, ମୋର୍ ତ ଗୋଡ଼ ହାତ ଏତେ ପେନ୍ ହେଲା, ପାଦ୍ ତଲି ପାଦ୍ ଯେ ମୁଇଁ ଶୁଇ ପଲାନି। ଆର୍ ଆପଣମାନଙ୍କୁ ଗୁଡ୍ ନାଇଟ୍ ଫୁଡ୍ ନାଇଟ୍ ବି କିଛି ନି କହିନ। ସବୁଆଡ଼େ ସଫା ସୁତର ହେଇକରି କେନ୍ତା ମସ୍ତ ଲାଗୁଛେ। ନୂଆଖାଇ ଗୁଟେ ଏନ୍ତା ତିହାର ଆଏ, ସଫା ସୁତର ହେଇକରି ସବୁଆଡ଼େ ଚକଚାକ୍ ହେଇଥିସି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଟାଇମ୍ ହେଇଗଲାନ କେତେକା, 6 ବାଜିଗଲାନ। ଏଇଟା ଆମର ଗଧା ପଧା ସାରିକରି କାମ କବାର୍ ଏଛେନ୍ ଷ୍ଟାର୍ଟ କରିଦେମା ନ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ହେନ୍ତା ଅଛୁଁ, ଆମେ ବି ହେନ୍ତା ଅଛୁଁ। ଆମେ କାଣା, ଆରୁ ତିହାର ବାର ଦିନ ହେଲେ ଆମର୍ ମା ଯେନ୍ ଖରାପ ହେଇଯାଇଛନ୍, ତ ବେଶୀ ଖରାପ ଲାଗୁଛେ। ଆର୍ ଆମକୁ ହେନ୍ତା ବି ନୂଆଖାଇ ହେନ୍ତା କିଛି ଲାଗ୍ବାର୍ ନି କି କିଛି ନି। ଛୁଆମାନେ ଅଛନ୍, କିଛି ରନ୍ଧା ବଢ଼ା କି କାଣା ଟିକେ ନି କଲେ ହେଲେ ହେବା କେଁ? ବାକି ନିନି ବି ହେଟା କହୁଛେ, ମା ଗୋ, ନୂଆଖାଇ ଏନ୍ତା ଲାଗ୍ବାର୍ ନି ଆମକୁ ବୋଲିକରି। ଛୁଆ ଲୋକ୍ ହେଲେ ବି ସେ ଜାନିପାରୁଛେ। ଆର୍ ଗଲା ବର୍ଷ ତ ଆମେ ନୂଆଖାଇ ବେଲେ ଏନ୍ତା ବରଗଡ଼ ବିକାଶରେ ଥିଲୁ। ଆର୍ ଇ କଥା ମାନେ ପୁରୁଣା ହେଇଥିଲେ ଗଲେ ଯେ ଆମର୍ ମନୁ ପାସରି ହଉ କି ନି ହଉ, ଏଛେନ୍ ତ ପୁରା ସେ ସବୁ ମା ଥିଲେ ଯେନ୍ତା ଡକା ଡୁକି, ଉଠା ଉଠି, ହେ ଜିନିଷ୍ ମାନେ ସବୁ ସୁର୍ ପଡୁଛେ। ଆର୍ ଠିକ୍ ଅଛେ ଫ୍ରେଣ୍ଡସ୍, ଜଲଦି ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭିଡ଼ିଓକେ ଦେଖିକରି ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ। ଆର୍ ରନ୍ଧା ବଢ଼ା ସାରିକରି ଫିର୍ ଯିବାର ଅଛେ ଆମର୍ GP ଅଫିସ୍‌କେ। ଆଜି ସେ ସୁଭଦ୍ରା ରଥ ଆସ୍ବା ଆର୍ ତାହାକେ ଟିକେ ସ୍ୱାଗତ କରି ଯିମା। ବାକି ଲୋକମାନେ ଗଲେ ନି ଗଲେ ବି SHG ମା ମାନକୁ କହେବ ବୋଲିଥିଲେ ଯେ ଏନ୍ତା ଦିନେ ନୂଆଖାଇ ତିହାର ବାର ଏଡ଼େ ବଡ଼ ତିହାର, ଆମର୍ ପଶ୍ଚିମ ଓଡ଼ିଶାର ମୁଖ୍ୟ ପର୍ବ, ଗଣପର୍ବ, ଏଡ଼େ ବଡ଼ ତିହାର ଦିନେ କାଏଁ ଲାଜେ ଆମେ SHG ମା ମାନକୁ କହେମା, ଚାଲରେ ସୁଭଦ୍ରା ରଥ ଆଉଛେ ଗୋଡ଼ ଧୁଇ ବୋଲିକରି ବଲସି ନ ମୁଇଁ। ଆରୁ ଆମେ ମାନେ ତ ଯିମୁ ହେଟା, ଆରୁ ଆମର୍ ତ କାମ୍ ଏ, ଡ୍ୟୁଟି ବି ସେଟା ଆରୁ କାମ୍ ବି। ବାକି ମା ମାନେ ବି ଗୁଟେ ଗୁଟେ ଅଛନ୍ ଯିବାକେ ଚାହେଁବେ ଯେ, ତିହାର ବାର ଦିନେ ଲୋକକେ କହେବାକେ ବି କେନ୍ତା ଲାଗ୍ସି କହୁନ୍ ତ, ଟିକେ ଖରାପ ନି ଲାଗ୍ସି? ଆର୍ ଫିର୍ ରନ୍ଧା ବଢ଼ା ସାରିକରି ଯିମା, ଫିର୍ ହେଟା ନୂଆଖାଇ କରି ଯିମୁ କି ଆସ୍ଲେ ଫ୍ୟାମିଲି କିଏ ଜାନେ। ଆମର୍ ଏମ୍‌ପିକେ ଦିଦି ହେଟା ମେସେଜ୍ କରିଛନ୍ 12:50କେ ବୋଲିକରି। ଏନ୍ତା ଦିନ ବି ଆମକୁ ବାଦ୍ ନି ପଡ଼ବାର୍। ଦେଖୁନ୍, ଗଭର୍ନମେଣ୍ଟ ଯେ ଶିକ୍ଷା ଅନୁଷ୍ଠାନ ମାନକୁ ରବିବାର, ଛୁଟି ଦିନେ ନୂଆଖାଇ ହେଲା ବେଲେ ବାସି ଦିନଟେ ବି ବଲାଙ୍ଗୀର ଆର୍ କଳାହାଣ୍ଡିକେ ଛୁଟି ଦେଇଛେ ସୋମବାର ଦିନଟା। ହେଲେ କାଁ କରବ, ଆମର୍‌ଟା ରବିବାର ଦିନେ ବି ଛୁଟି ନାଇଁ। ମୁଇଁ ମଝିରେ ଗୁଟେ ଭିଡ଼ିଓଟେ ବନେଇଥିଲି, ଯେନ୍ ରବିବାର ବୋଲିକରି, ହେ ରବିବାର ତାର୍ ଆଗର୍ ରବିବାର ନୁ ପ୍ରତି ରବିବାର ଆମକୁ ଗୁଟେ ଗୁଟେ ଡ୍ୟୁଟି ନିହାତି ପଡୁଛେ। କାଣା କହେବ, ହେଟା ରବିବାର ଦିନେ ବି ଆମର୍ ଛୁଟି ନାଇଁ। ଡ୍ୟୁଟି ଏକା ଡ୍ୟୁଟି ସବୁଦିନ ଆଠକାଲି 12 ମାସି ଭଲିଆ। ଠିକ୍ ଅଛେ, ଯାଉଁ ଜଲଦି। ନାନୀ ତ ଗାଧି ପାଧି ସାରିଲେନ, କାଣା କାଣା ବି କରିଦେବେନ, ମୁଇଁ ବି ଯାଉଁ କରି ପୁରା ଲାଗ୍ମା। ମୋର୍ ଗୋଡ଼ ହାତ ତ ପୁରା ନି କହନ, ପାଦ୍ ତ କାମ୍ ନି ଦେଲା ଭଲିଆ ଲାଗି ଯାଇଛେ। ଆମର୍ ପଶ୍ଚିମ ଓଡ଼ିଶାର ପର୍ବ, ଗଣପର୍ବ ସିନା ନୂଆଖାଇ, ହେ ଆଡ଼ର୍ଟା ଆରୁ କେଁ ନୂଆଖାଇ କେଁ କଟକିଆ ମାନେ ଆର୍ ଜାନୁଛନ୍ କେଁ ପୂର୍ବ ଓଡ଼ିଶା ବାଲି ଏଟା ନୂଆ ଧାନ୍। କେନ୍ତା ନି ଜାନବା, ପଶ୍ଚିମ ଓଡ଼ିଶାର ନବାନ୍ନ ଅସଲ ପର୍ବ ବୋଲିକରି। ହ୍ୟାଲୋ ଫ୍ରେଣ୍ଡସ୍, ଆରୁ ଜୁହାର ସମସ୍ତଙ୍କୁ। ନୂଆଖାଇ ପର୍ବର ବହୁତ ସାରା ଅଭିନନ୍ଦନ ଆର୍ ଶୁଭେଚ୍ଛା। ଏଇଟା ଆମେ ନୂଆ ଚୁଡ଼ାକୁଣା କେନ୍ତା କରି ବନାସୁଁ, ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରୁଛେଁ। ଆରୁ ଏଇଟାକେ ନୂଆ ଧାନ୍‌କେ ଏଇଟା ଭଜା ହଉଛେ ନୂଆ ହାଣ୍ଡି ସରେଇରେ। ଏଇଟା ଫିର୍ ନୂଆ କୁଲା, ନୂଆ ଧାନ୍‌କେ ନୂଆ ସରେଇ, ନୂଆ କୁଲା। ଏଟା ଚାଲିଛେ ଆମର୍ ନୂଆ ଧାନ୍ କୁଟବାର୍ ଯେନ୍ ଭାଜଲାଟାକେ। ଅରୁଆ ଭାତ୍। ଖେତର୍ ପୂଜାର୍ ଲାଗି ଇଟା ଚାଲୁଛନ୍। ଆଏଜ୍ ଠାନୁ ଆଜ୍ଞା କରବେ ପରେ ସବୁ ପୂଜା ପାଠ। ଗୁରସ୍ ହେନ୍ତା କେନ୍ତା ଧର୍ମି ହୋ? କେନ୍ତା ଧରବ ସେ? ଫକୁଆ ମାନଙ୍କର କଥା। ଜରି ଥି କେଁ? ତରକାରୀଟେ ହେବା ବୋଲି ସବୁ ଗାଜର୍, କାଣା କା, ତାପରେ ହେଟା ପୁଟଲ୍, ହେଟା ଫିର୍ ଛତି, ହେଟା ବଛା ହେଇଛେ, ପାତଲଘଣ୍ଟା, ବନ୍ଧାକୁବି, ଆଲୁ, ଜହ୍ନି, ବାଇଗନ୍, ମାଖନ୍ ଫାଲେ, ତାର୍ ପଛେ ଯେ ଝୁନଗା ବଛା ହେଇଛେ ମୁଠେ, ସବୁ ମିଶେଇକରି ମିକ୍ସ ତରକାରୀଟେ ହେବା। ହେଟା ଫିର୍ ସାରୁ ଝୋଲ୍ ହେବା, କଦଲୀ ଚିପ୍ସ, କଙ୍କରୁ ଚିପ୍ସ। ଦେଖୁଁ ତ କରିତେଲ୍ ଯାଉଁ କାଁ କାଣା ପାରୁଛୁଁ ଯେ କରି। ଚାଲିଛେ ପିଠା ବନା। ନୂଆ ନୂଆ ମିସ୍ତ୍ରୀ ମାନେ ହେଲେ ବି ଭଲ୍ ଭଲ୍ ପିଠା ହଉଛେ, ବଢ଼ିଆ ବଢ଼ିଆ ଗୁଲ୍ ଗୁଲ୍। ଆରୁ ଯେ ଫିର୍ ମୁଇଁ ଛାନୁଛେଁ। ଭାତ, ଛତି ତୁନ୍, ତାପରେ ଯେ ମୁଗ୍ ଦାଇଲ୍ ବି କରଯା ହେଇଛେ। ଖିରି, ଜୁଖା ଯେନ୍ଟା, ଆଉ ଆଜି ସ୍ପେଶାଲ୍ ହଉଛେ ତରକାରୀ, ସବୁ ମିକ୍ସ ବାଲା। ନାନୀ ସିଆଡ଼େ ରାନ୍ଧୁଛନ୍ ସାରୁ ଝୋଲ୍, ଇଆଡ଼େ ଫିର୍ ମୁଇଁ ଏଟା କଙ୍କରୁ ଆରୁ କଦଲୀ ଚିପ୍ସ କରମି, ପିଠା ବନା। ଆର୍ ଇଆଡ଼େ ଫିର୍ ଝୁନଗା ବଛା ହେଇଛେ, ନି ଭାଜୁନ ବୋଲଛୁ। ଆକ୍ଚୁଆଲି ମୋର୍ ଯିବାର ଅଛି GPକେ, ଆମର୍ ସୁଭଦ୍ରା ରଥକେ ସ୍ୱାଗତ କରି। ଆଜ୍ ଭଲିଆ ଦିନେ କାଣା କହେବ, ଘରର୍ କାମ୍ ଦାମ୍ ସବୁ ଛାଡ଼ି କରି ଯିବାରଟା। ଏଇଟା ଫିର୍ ଜୁନା ଘର୍ ଆଡ଼େ ପୂଜା ପାଠ ସାରି କରି, ସିଆଡ଼େ ତ ଆଗେ ନା, ତାପରେ ଆମର୍ ଇଆଡ଼େ ପଲେଇ ଆସ୍ଲୁ। ଇଆଡ଼େ ଏଇଟା ମୁଇଁ ରାକ୍ଷୀ ଫିର୍ ଆଜି ବନ୍ଧା ହେବା ନୂଆ କରି, ମୁଇଁ ନି ଆଜ୍ଞା ବାନ୍ଧବେ ସବୁ ମହାପ୍ରଭୁ ମାନଙ୍କୁ। ବେଲେ କାଣା କି ଇଟା ସେ ଆମର ରାକ୍ଷୀ ପୁନି ଦିନେ ବାନ୍ଧିଥିଲେ ବି ନୂଆଖାଇ ଦିନେ ଫିର୍ ପୁରା ବାଟ ଦୁଆର୍ ମାନଙ୍କୁ, ସବୁ ଜିନିଷ୍ ପତର୍ ମାନଙ୍କୁ ରାକ୍ଷୀ ବନ୍ଧା ହେସି। ଆଉ ଏଇଟା ଆଜ୍ଞା ବାଟ ଦୁଆର୍ ମାନଙ୍କୁ ବି ବାନ୍ଧୁଛନ୍, ଏଇଟା ରାକ୍ଷୀ ଗୁନ୍ଦଲି ଯାଇଛେ ବୋଲୁଥିନି। ଆର୍ ଆଜ୍ ଠାନୁ ଗୁଟେ ଆମର୍ ବଡ଼୍ ଦାୟିତ୍ୱ, ଘରର୍ ପୂଜା ପାଠ ସବୁ ମହାପ୍ରଭୁ ଦେବତା ଆମେ କର୍ମୁ ଦୁଇ ଲୋକ୍, ସେଟା ଗୁଟେ ବହୁତ ବଡ଼୍ ଦାୟିତ୍ୱଟେ। ସିଆଡ଼େ ତ ଭିଡ଼ିଓ ନି କରି, ବାବୁ ଇଆଡ଼େ ଆସ୍ଲା କି ଇଟା ମାନେ ଭିଡ଼ିଓ ଟିକେ ଟିକେ କରତ କିନି ବେଲେ କର୍ ହେନ୍ତା ହେଲେ ବୋଇଲି ମୁଇଁ। ଆରୁ ଇଟା ତ ଆମର୍ ବହୁତ ଆଜି ଦୁଃଖର୍ ବି ନୂଆଖାଇ ଆର୍ ସୁଖର୍ ବି ନୂଆଖାଇ ବୋଇଲେ ଚଲେନ। ଇଟା ମା'ଙ୍କର୍ ବିନା ଆମର୍ ପହେଲା ନୂଆଖାଇ, କାହାର୍ ମନ୍ ବି ଭଲ୍ ନି ଲାଗୁଥାଇ। ଗଲା ବର୍ଷ ଥିଲେ ଆର୍ ଇ ବର୍ଷ ଆମର୍ ସାଙ୍ଗେ ନାଇଁନ ବୋଲିକରି ମୁଟେ ମୁଟେ ଭଲ୍ ନି ଲାଗୁଥାଇ। ମାଚିସ୍ ଧର୍। କାଁ ହେଇଛି ବା? କେନ୍ ରହେଲା ସେ ମା'ଟା, କେନ୍ ରହେଲା? କେନ୍ ସେ? ମୁଇଁ ଦେଇଥିନି ପତରେ। କେନ୍ ରହେଲା ବାପା? ଇଟା ଫିର୍ ମୁଇଁ ଇଟା ଯାଉଛେଁ ବାରିଆଡ଼େ ପୂଜା କରି ଟିକେ। ଆର୍ ସେ ବୃହସ୍ପତି ଗଛ୍‌କେ ପୂଜା ନି କରସିଁ, ବେଲେ ଗଛ୍‌କେ ବି ପ୍ରତିବର୍ଷ ଏନ୍ତା ନୂଆ କୁଣା ଟିକେ ଲଗେଇ ଦେସିଁ, ବେଲେ କେନ୍ତା କରି ହେଲେ ଛାଡ଼ିଦେମା ଯେନ୍ଟାକେ ମାନୁଥିମା ସେଟାକେ। ଆଉ ତାପରେ ହେଟା ଫୁଲ୍ ନି ଆନି ବୋଲୁଥିନି, ବାବୁକେ ଆନବୁ ଯା ବୋଲୁଥିନି। ଆଉ ଇନକେ ବି ଖିରି ପିଠା ଆନଲେ ହେତା କେନ୍ତା ଯେ, କେବେ ତ ମୁଇଁ ହେନ୍ତା ନି କରବାରି। ତାର୍ ପରେ ଫିର୍ ମା'ଙ୍କୁ ଆନିଦେମା ଟିକେ। ଚଲ୍ ତ ନା, ଚଲ୍, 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 ଚଲ୍। ବର୍ଷା ଫିର୍ ଗୁଟେ ପଡ଼ି ବସଲାନ। ମଶାନ୍ ମାନକୁ ଗୋଡ଼ ଧୁଇଛନ୍ ରେ ଗୁରସ୍ତି। ଦାଦା ନାନୀ ମାନେ ଥିଲେ, ଅଜା ଆଇ ମାନେ ଥିଲେ। କାଣା ଗୁଟେ ମୋର୍ ଫୋନ୍ ଥି ଲାଗିଛେ, କୁହୁଡ଼ିଆ ଦିଶଛେ ରେ ପିଲେ, କ୍ଲିୟର ନି ଆଇବାର୍ ଭିଡ଼ିଓ। ଭଲେ ଥା। ତୋର୍ ଭୁଜି ସବକୁ। ଷ୍ଟାର୍ଟ ହେଇଗଲାନ। କୁରେ ପତର୍ ଥି ସବୁ ଗୁଟେ ଗୁଟେ ରେଙ୍ଗାଲ୍ ପତର୍ ବି ମିକ୍ସ ହେଇଯାଇଛେ, ନି ହେଇପାରଲା ସବୁ ଖୋଲେ ଦିଅନା, ବନାଲା ବେଲକି ବହୁତ୍ ଟିଏ ପତର୍ ଅଛେ, ହେଲେ ବନେଇ ନି ପାରି। କାଣା କାଣା ହେଇଛେ, ଭଲ୍ ଲାଗୁଛେ ନିନି? ବା ଟିକେ ଦେଖୁନ୍ ରେ ମୋର୍ ମା, ଏ ଟିକେ ଦେଖାଅ। ନୂଆ ଡ୍ରେସ୍‌ରେ କେନ୍ତା ଭଲ୍ ଦିଶଛି କିନି ଯେ। ଦାଏଲ୍, ସାରୁ ଝୋଲ୍, କଙ୍କରୁ ଚିପ୍ସ, କଦଲୀ ଚିପ୍ସ, ମିକ୍ସ ତରକାରୀ, ଛତି, ଖିରି, ତାପରେ ଯେ ପିଠା। ଏଟା ଅରୁଆ ଭାତ, ଅରୁଆ ଭାତରେ ଘି ପକେଇ କରି, ଗାଏ ଘି, ନୁନ୍ ପକେଇ କରି ପହେଲା, ତାର୍ ପଛେ ଉଷୁନା ଭାତ ଖାଇବେ। ଓ ମା, ଯେନ୍ ଗରମ ଲାଗିଯାଇଛେ ନି କହନ। ଆମର ଫିର୍ ସୁଭଦ୍ରା ରଥ ଆଇବାର ଅଛେ। କେନ୍ତା କରି ଯିମା ରେ ପିଲେ, ଏନ୍ତା ଥି ଇଟା। ସୁଭଦ୍ରା ରଥ। ଇଆଡ଼େ ଫିର୍ ତାର୍ ଅବସ୍ଥା କେନ୍ତା ହେଇଛେ ଆମର୍ ଘରର। ଖାଇ ବସିଛୁଁ ଇହା ଚିନେ ଚିନିଟା। ସବୁ ଆନଲ ତ? ନି, ନି। ଇ କାଁ ହେଲା, ନି ଖାଏଲା କାଏଁ ଯେ? ଭକୁଆ ଲୋକ୍ ମାନେ। ଆମର୍ ତ ଏନ୍ତା ଯେ ଭିଡ଼ିଓ ଟିକେ କରିଦେବାର୍ ଲାଗି କିଏ ପାଖେ ନିନ, କାଁ କର୍ମା ହେଲେ। ଏଟା ଆମେ ଫିର୍ ଖାଇ ବସଲୁ ତିନ୍ ଲୋକ୍ ଯେ କାଁ କରବ, ଛୁଆମାନକୁ ଡାକଲେ ଭିଡ଼ିଓଟେ କରିଦେବ ରେ ବଏଲେ ବି କରିଦେଇ ନି ଆଇବାର୍ ଆମର୍ ପିଞ୍ଚିଡ଼ି ମାନେ, ହେନ୍ତା କଥା। ଆରୁ ସମସ୍ତଙ୍କୁ ମୋର୍ ଇଟା ନୂଆଖାଇ ଜୁହାର। ଆମେ ନୂଆ ନୁଇ ଖାଇସାଇଲୁ ବେଲେ ଆପଣମାନଙ୍କୁ ଟିକେ ନୂଆଖାଇ ଜୁହାର କରସି ବେଲେ ସବକୁ। ଖାନା ପିନା ସବୁ ସରଲା, ନୂଆ ଖାଇ ସାରଲୁ। ଆର୍ ସମକୁ ମୋର୍ ତରଫରୁ, ମୋର୍ ୟୁଟ୍ୟୁବ୍ ଫ୍ୟାମିଲିର ସବକୁ ନୂଆଖାଇ ଜୁହାର। ବରଷକ ଥରେ ଇ ପରବ୍, ଆର୍ ସମସ୍ତଙ୍କୁ ମା ସମଲେଇ ବ୍ଲେସିଂ କରି ରଖିଥାଉନ୍, ଭଲସେ ସମସ୍ତେ ଥାଉନ୍। ଆରୁ ଦେଖୁଛନ୍ ତ, ମା ଆମର୍ ସାଙ୍ଗେ ଗଲା ବର୍ଷ ଥିଲେ ହସ୍ପିଟାଲରେ, ବରଗଡ଼ ବିକାଶରେ ରଖିଥିଲୁ ତାହାଙ୍କୁ। ଆର୍ ଇ ବର୍ଷ ଆମର୍ ସାଙ୍ଗେ ନାଇଁନ, ହେଥିର୍ଲାଗି ମନ୍ ତ ସମସ୍ତଙ୍କର ଖରାପ ଅଛେ ଆମର୍ ଘରେ ଆଜି। ଆରୁ ନିନି ବି ହେଟା ଛୋଟ ଛୁଆ ହେଲେ ବି କହୁଥିଲା, ମା ଗୋ, ଇ ବର୍ଷ ନୂଆଖାଇ ଏନ୍ତା ନି ଲାଗ୍ବାର୍, ମୋର୍ ନାନୀ ମା ନାଇଁନ ଯେ ବୋଲୁଥିଲା। ଆର୍ ଫିର୍ ଥରେ କହୁଛେଁ, ମୋର୍ ୟୁଟ୍ୟୁବ୍ ପରିବାରର ସବକୁ ମୋର୍ ତରଫରୁ ନୂଆଖାଇ ଜୁହାର। ଆରୁ ହେଟା ତ ସବୁ କାମ୍ ସରଲା, ଆର୍ ଫିର୍ ସୁଭଦ୍ରା ରଥ ଆସ୍ବା, ସୁଭଦ୍ରା ରଥ ଆସ୍ବା ବୋଲି ତ ପୁରା ନି କହନ। ଆର୍ କେତେଟା କାଣା ରାନ୍ଧବାର୍ ଥିଲା ଆଇଟମ୍, ସେଟା ଫିର୍ ଥୋ ବୋଇଲିନ। 1 ବଜେ ତକ୍ କେ ଆମର୍ GP କେ ଆସ୍ବା ବୋଇଲେ, 12:50 ତକ୍ କେ ଆମକୁ GP office କେ ଆସ୍ବ ବୋଲିଥିଲେ ବୋଇଲେ, ନୂଆଖାଇ ଦେଇକରି କେନ୍ତା କରି ଯିମୁ ଜଲ୍ଦି କରି ବୋଲି ତ ସେ ଧନ୍ଦାରେ ମୁଇଁ ଲାଗିଥିଲି। ଆରୁ ହେଟା କିଏ ଗୁଟେ ଫୋନ୍ କଲେ, ବଏଟା ନାଇନ, ଆସିଗଲେନ ବୋଲିକରି ଭଲିଆ ଲାଗିଛେ। ଫିର୍ ପରେ କଥାବାର୍ତ୍ତା ନୂଆଖାଇ ଖୁଆ ସାରନୁ ଆର୍ ଆମର୍ MBK ଦିଦିକେ ଫୋନ୍ କଲି। ବେଲେ ହେତ୍କେ ସେ କହୁଛନ୍ କିନି ଯେ ଆଉ ନି ଆସେନ ଆଜି ବୋଲିକରି। ଏନ୍ତା ତିହାର୍ ବାହାର୍ ଦିନ୍ ମାନକୁ ହେଲେ ଆଇଲେ ହେଲେ ଭଲ୍ ଲାଗ୍ସି କେଁ କହୁନ୍ ତ ପୁରା। ଆରୁ ମା'ଙ୍କର୍ ଲାଗି ମନ୍ ତ ଠିକ୍ ନାଇନ, ଆର୍ କାଣା ନୂଆ ଶାଢ଼ୀ ପିନ୍ଧବ କି କାଣା, ଭଲ୍ ନି ଲାଗୁଥାଇ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆରୁ ଏଛେନ୍ ତ ହେଟା ବର୍ଷା ହଉଛେ। ନୂଆ ଖାଉଥିଲୁ, ହେଟା ଫିର୍ ବର୍ଷା ହେଲା, ଏଛେନ୍ ଫିର୍ ହେଟା ବର୍ଷା ହଉଛେ। ଆରୁ ଭାତ୍ ତୁନ୍ ମାନେ ତ ଅଛେ, ଯିଏ ଯେନ୍ତା ଭାତ୍ ଭୁତା ଖାଏବେ। ଆର୍ ରୁଟି କର୍ମା ବୋଲଛେଁ ହେଟା ନାନୀକୁ, ରୁଟି କର୍ମା ନ ବୋଲିକରି ହେଟା ଉଣ୍ଡା ଉଣ୍ଡି ଟିକେ କରୁଁ, ଭଲ୍ ଲାଗ୍ବା। ଫିର୍ ଲୋକ୍ ବାକ୍ ଜୁହାର୍ ଭେଟ୍ କାଣା କାଣା ମାନେ ହେସି ଟିକେ ଅଛେ। ମୁଇଁ ଆସିଥିଲି ଉପରକେ ଟିକେ ଆର୍ ଭିଡ଼ିଓ ଗୁଟେ ଦୁଇଟା ସର୍ଟ ଛାଡ଼ମି ବୋଲିକରି। ହେଟା ଫିର୍ ଏଛେନ୍ ତ ଅଛେ, ହେଟା ଖିରି ଅଛେ, ତରକାରୀ ଅଛେ, ତାପରେ ଯେ ପିଠା ପୁଠି ବି ହେନ୍ତା। ବେଲେ ଭାତ୍ ନି ରାନ୍ଧୁନ ବୋଇଲୁ, ଭାତ୍ ବି ଯିଏ ଯେନ୍ତା ଖାଇବେ ବେଲେ ଅଛେ ମୁଠେ। ହେଟା ରୁଟି ଟିକେ କର୍ମା ବୋଇଲି ଯେ ନାନୀ ହେଟା ରୁଟି ଚିଟକିଲେନ ଭଲିଆ ଲାଗୁଛେ। ନିନି ହେଟା ରାଖୁଥିଲା ମା ଗୋ ଆର୍ ରୁଟି ସେକି ବୋଲିକରି। ଯଉଁ ଫିର୍ ସେକମା ରୁଟି। ଏଟା ସନ୍ଧ୍ୟା ଦେଲ ଆର୍ କବାଟ ମେଲା କେଁ ଗୋଟେ। ଆଜ୍ଞା, ଫିର୍ ଏଟା ଆଜି ଆମେ ହେଟା କାଣା ଆମର୍ ନୂଆଖାଇ ବେଲର୍ ଭିଡ଼ିଓ ତ ନି କରିନ, ଯେନ୍ ସମସ୍ତେ ଖାଇଲୁ ବେଲେ କନ୍ଦା ବୋବା କାଣା ବାପା ସମସ୍ତେ। ଚାଲିଛେ ମୋର୍ ରୁଟି ବନା। ରୁଟି ସେକା ଏଟା ଚୁଲ୍ହିଟା ବଢ଼ିଆ ହେସି କିନି। ସେ ଘଡ଼ି ହେଇଯାଏସି ଆର୍ ମୁଇଁ ହେନ୍ତା ବି ତ ଦୁଇ ଦୁଇ ପଟ ସବୁବେଲେ କାଠ ସେକ୍ସି। ତମେ କାଣା ଦେଖବ? ରଗଡ଼େଇ ହେବାର ମେସିନ୍ ଅଛି। ଏଟା ଫିର୍ ଅଛେ ତେଲ୍ ହେତ୍କି ସେକବା। ଏଟା ଏତ୍କି, ଏଟା ଚାଲିଛେ। ଭାତ୍ ନି ରାନ୍ଧୁନ ବଇନୁ, ଭାତ୍ ବି ଅଛେ ହେଟା, ତୁନ୍ ମାନେ ବି ଅଛେ, ଖିରି ବି ଅଛେ। ପୁରୀ ନିନି ନ, ପୁରୀ ନାଇଁ ରୁଟି କରବ ବଏଲା, ପୁରୀ କାଣା ତେଲିଆଟା ଖାଏମା ବଏଲା, ତାର୍ ମନ୍ ଯେତେବେଲେ ଯେନ୍ତା କିନି। ସରିଗଲା ଆଜ୍ଞା, ଗୋଟେ ଜୁଇ ଧରିଛେ, ମକା ଆନ ପୁଡ଼ି ଦେମି ବୋଲଛେ। ଆନୁଛନ୍ ସେମାନେ ମକା। ଏଟା ବି ରୁଟି ଟିକେ। ଫିର୍ ମୋର୍ ମକା ପୁଡ଼ା ଜୁଏ ହେଇଥିଲା ବେଲେ ପୁଡ଼େଇ ଦେସି ବେଲି ଟିକେ ଦୁଇଟା ପୁଡ଼େଇ ଦେଲିନ, ତିନିଟା ଥିଲା। ଆର୍ ଚୁଲ୍ହି ମକା ପୁଡ଼ାର ମିଠା ଗୁଟେ ଅଲଗା, ବହୁତ ଭଲ୍ ଲାଗ୍ସି। ଆର୍ ଗୁଟେ ହେଟା ହେଲେ ହେଲା। ହେଇଛେ ଆମର୍ ଖାନା ପିନା, ମୁଇଁ ଖାଉଛେଁ ରୁଟି ତରକାରୀ, ଆଜ୍ଞା ହେଟା ଖାଏବେ ରୁଟି ତରକାରୀ ଆର୍ ଖିରି ଟିକେ। ଏଟା ନିନି ଖାଉଛେ ବି ରୁଟି ତରକାରୀ, ବାବୁ ଖାଏଲାନ ଭାତ। ଏଟା ଫିର୍ ପ୍ରସାଦ ଅଛେ, ଇନର୍ ପ୍ରସାଦ ପୂଜା କଲାଟା। ଖିରି ରହିଗଲେ ମୋଟା ନି ହେଇଯାଏସି। ଆଜି ଭଗବାନଙ୍କର ଆଶୀର୍ବାଦ କୃପାରୁ ଦିନଟା ସରିଗଲା ନୂଆଖାଇ। ଆରୁ ଭଲ୍ ହେଇକରି ଥିମା ବେଲେ ଆର ବର୍ଷ ଫିର୍ ଭେଟ୍ ପଡ଼ମା ଏନ୍ତା। ଦେଖୁଛନ୍ କିନି ଆମର୍ ମା, ଗଲା ବର୍ଷ ତାହାକୁ ରଖିଥିଲୁଁ ବିକାଶ ବରଗଡ଼ରେ। ଆର୍ ଇ ବର୍ଷ ଆମର୍ ସାଙ୍ଗେ ନାଇଁନ। ହେନ୍ତା ଫ୍ରେଣ୍ଡସ୍, ମନୁଷ୍ ଜୀବନ ଛନେକେ ମହାନ ମୁସ୍କିଲ୍, କାଣା କହେମା। ସବୁ କାମ୍ କବାର୍ ସରିଗଲାନ, ଟାଇମ୍ ହେଇଗଲାନ, ଏଟା 10 ବାଜିଗଲାନ। ଆଉ ଯେନ୍ ମାନେ ସ୍କିପ୍ କରି କରି ଦେଖିଥିବେ, ସେମାନେ ବୋଲବେ ନୂଆଖାଇ ଜୁହାର ନି କଲେ, ହେଥିର୍ ଲାଗି ଆଜି ମୋର୍ ୟୁଟ୍ୟୁବ୍ ଫ୍ୟାମିଲି ସବକୁ ମୋର୍ ତରଫରୁ ନୂଆଖାଇ ଜୁହାର। ଆରୁ ଭଗବାନ ସମସ୍ତଙ୍କୁ ଏନ୍ତା ଭଲସେ ରଖିଥଉନ୍। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲ୍ ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରବେ। ବର୍ଷା ତ ତିନ୍ ଥର ହେଲାନ, ହେଲେ ବି ଗରମ ଏତେ ଲାଗୁଛେ ଯେ ନି କହନ, ପୁରା କେତନି କେତେ ଗରମ ଲାଗୁଛେ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ ଫିର୍ ଆର ବର୍ଷ ଏନ୍ତା ନୂଆଖାଇ ଏତ୍କି ବେଲକେ ଭେଟ୍ ପଡ଼ମା, ନି ହେଲେ ତ କାଣା କାଣା ହେବା ଯେ ସବୁ ଭଗବାନର ଇଚ୍ଛା ହେ। କରି କରାଉଥାଏ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ। ବାଏ ବାଏ।